ଫାଇନାଲି ପୁଡ଼ମାନେ ବି ଆସି ପଲାଲେ, ଆର୍ କେନ୍ତା ଦୌଡୁଛନ୍ ହେ ଦେଖ, ଦେଖଲାକେ ସବକେ। ସାଡ଼େ ସେମାନେ ସେନ ଅଛନ୍, ଏଇଟା ଏମାନେ ଇଆଡ଼େ ଦୌଡୁଛନ୍ ଦେଖ। ପୁଡ଼ ଚୋରା ନି ପଲେଇ ଆସୁନ୍, ଆଉ ଯା ଧରି କରି ଆନଛେ ଦେଖ। ଇଟା ଖେଲୁଛେ ଦେଖ, ସିଂହେ, ମା ଡର ଭୟ କିଛି ନି ତାର। ଏଥର ମୁହଁ ଟିକେ ଫିଲହାଲ ପଲେଇ ଆସୁନ୍, ରହେନ୍ ନା ରହେନ୍, ମାନେ ଆମର୍ ପାର୍ଟି କେ ହିଁ ଦେଖ ଏଟା। ଆରେ ଚାଲି ଚାଲି ଯାଉଛନ୍ ଦେଖ। ଏତେ ମୋର୍ ମାନେ ମୋବାଇଲ ସେ କାଣା ହଉଛେ କିଛି ଭାବି ନି ପାରବାର୍ ମୁଇଁ। ମାନେ ଏବେ ମାନେ ଚାର୍ ଥର ଭିଡିଓ ସୁଟ୍ କରିନି ହେଲେ କି ସେ ଗ୍ୟାଲେରୀ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ତାରିଣୀ, ଜୟ ମା ସମଲେଇ and most welcome to my new vlog and vlog. ତ ଗାଇସ୍, ଏବେ ଫିଲହାଲ ଆମେ ଯାଉଛେ ମାମୁ ଗାଁ ନିକେ। ମାନେ ଆମେ ଯେନ୍ ସେ ପୁଡ଼ା ଆନିଥିନୁ ସେଟାକେ, ବାପା ଆଉ ଭେନେଇକେ ନେଇ ଦେଇଛନ୍। ଆଉ ମୁଇଁ ତାହାକେ ଦୁଇଟାକେ ଆନି ଯିମି, ମାନେ ବେଲପଟାକେ। ଆଉ ଜାନଛ ଗାଇସ୍, ମାନେ 22 କିଲୋମିଟର ଚାଲି ଚାଲି ତ ପୁଡ଼ ଗହଡ଼ି କରି ଯାଉଛନ୍ ସେମାନେ, 22 କିଲୋମିଟର ଚାଲି ଚାଲି କରି। କାଣା ନି କହେମି, 5 ବଜେ ନୁ ବାହାରିଛନ୍, ଆଉ କେତେ ବଜେ ପହଞ୍ଚୁଛନ୍ ମୁଇଁ ଦେଖଉଛେଁ। ତ ଚାଲ ଯିମା ଆମେ ବି, ଆଉ ଚାଲ ଏତ୍କେ ବ୍ଲଗ୍ କଣ୍ଟିନ୍ୟୁ ଲାଗି ରହ, ଆଗକେ କାଣା କାଣା ଦେଖଉଛେଁ। ବାହାର କରିନି ଗାଇସ୍, ଦେଖ, ଆଉ ଆମର ରଥ ଦେଖ, ଏଇଟା ଇନ ଅଛେ। ଆଉ ପାଗ କିଛି ଏନ୍ତା ଦେଖ, ବାଦଲ ପୁରା ଖତରା ଦିଶୁଛେ। ସୂର୍ଯ୍ୟ ମାମୁ ବି ଦେଖ ହେଟା, ଆଉ ବାଦଲ କେନ୍ତା ଦିଶୁଛେ ଦେଖ। ଇଆଡ଼େ ପୁରା ନୀଲି ଆସମାନ ଅଛେ, ଆର୍ ଇଆଡ଼େ କେନ୍ତା ଦିଶୁଛେ। ଚାଲ ଯିମା ଜଲଦି କନା, ଆଉ ଦେଖଉଛେଁ ମୁଇଁ, ଚାଲ ବ୍ଲଗ୍ କଣ୍ଟିନ୍ୟୁ ଲାଗି। ତ ଗାଇସ୍, ମୁଇଁ ଫିଲହାଲ ପଲେଇ ଆସୁନ୍, ରହେନ୍ ନା ରହେନ୍, ମାନେ ଆମର୍ ପାର୍ଟି କେ ହିଁ ଦେଖ ଏଟା। ଆରେ ଚାଲି ଚାଲି ଯାଉଛନ୍ ଦେଖ। ଏତେ ଦୂର କେ ଆନଲେ ନା ଏଟା, ବାପା ଆଗଆଡ଼େ ଯାଉଛନ୍, ଭେନେ ପଛ ଆଡ଼େ ଯାଉଛନ୍। ମାନେ ଆମର୍ ଗାଁରୁ ବେଲପଟା ହେବା 20-22 କିଲୋମିଟର ହେଇଯିବା। ତ ଏତେ ଦୂର ଆସିଛନ୍ ମାନେ ଚାଲି ଚାଲି କରି ମା ଖତରା। ଆଉ କାଣା ହିଁ କହେମି, ଚାଲ ଆଗକେ ଯିମା। ଆରୁ ଇନୁ ଅଛେ, ଆରୁ ଅଛେ, 5 କି ହେବା। ହଁ, 4-5 ଭିତରେ ହେବା ହେନ୍ତା। ତ ଚାଲ ମୁଇଁ ଦେଖଉଛେଁ, ଆର୍ ମୁଇଁ ତ ପଲେଇ ଆସିଲି ଏଟା ଗାଡ଼ିରେ, ବାଇକ୍ରେ, ଆଉ ତାହାକେ ଗଲା ଆର୍ ବସେଇ କରି ଯିମି, ତ ସେଥିର୍ ଲାଗି ବାଇକ୍ରେ ଆନ୍ନି। ଆଉ ତାପରେ ଚାଲି ଚାଲି ଯାଉଛନ୍, ସେଟା ଏତେ ଦୂର ଗଲେ ନା। ଚାଲ ଆଗକେ ଯିମା, ଚାଲ ଆଉ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ମୁଇଁ ଦେଖଉଛେଁ କାଣା ହେବା କାଣା ନି ଆଗକେ ଯାଉ। A few moments later. Hello guys, finally ମୁଇଁ ମାମୁ ଘରନେ ପଲେଇ ଆସିଲି, ଏଟା ଫିଲହାଲ ଉପରକେ ଆସିଥିଲି ଇହାଦେ। ଆଉ ଆସିଲେ ଚାହା ପାନି ପିଇଦେମି ନା, କାଣା ହିଁ କହେମି। ଦେଖ ଏଟା କିଛି। ଆଉ ଭଏଁସ ପଡ଼ି ଯାଇଛନ୍ ଚରି, ଇହାଦେ ଆସେ ଦୁଇ ପଟ ଆସେ ଚରିରେ। ଆଉ ଆମର ଭାଇକେ ଦେଖ ସେଟା। ବାବୁର ଗାଲ ଫୁଲି ଯାଇଛେ, କେଁ ହିଁ କରିଛେ। କାଣା ହିଁ କହେମି। ଆଉ ଗୁହାଲ ଖାଲି। ଆଉ ଚାଲ, ମୁଇଁ ଇହାଦେ ଦାଦା ନେ ଏଠି ଯାଉଛେଁ, ଭଏଁସ ପଡ଼ି ଯେନ ଅଛେ ସେଟାକେ। ଆଉ ସେନକେ ଯାଉଛେଁ, କେନ୍ କେତେବେଲେ ବାହାରୁଛେଁ ଦେଖଉଛେଁ ଚାଲ। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ, କାଣା କାଣା ହଉଛେ ଦେଖଉଛେଁ, ତ ଚାଲ, ଯାଉଁ। ପୁଡ଼ ଚୋରା ନି ପଲେଇ ଆସୁନ୍, ଆଉ ଯା ଧରି କରି ଆନଛେ ଦେଖ। ଇଟା ଖେଲୁଛେ ଦେଖ, ସିଂହେ, ମା ଡର ଭୟ କିଛି ନି ତାର। ଏ ତାର ମୁହଁ ଟିକେ ଦେଖା ତ ରେ, ତାର ଗାଲ ଦେଖ କାହିଁ କରି ଫୁଲିଛେ, ମା ଜହ ଗାଧି ଦେଇଛେ ରେ, ହେଥିର୍ ଲାଗି ଥଣ୍ଡାରେ କେ ହେଥିରେ ଫୁଲି ଯାଇଛେ। ଦେଖ ଏଇଟା ଦେଖ। ଫାଇନାଲି ପୁଡ଼ମାନେ ବି ଆସି ପଲାଲେ, ଆର୍ କେନ୍ତା ଦୌଡୁଛନ୍ ହେ ଦେଖ, ଦେଖଲାକେ ସବକେ। ସାଡ଼େ ସେମାନେ ସେନ ଅଛନ୍, ଏଇଟା ଏମାନେ ଇଆଡ଼େ ଦୌଡୁଛନ୍ ଦେଖ। ଓ ଭାଇ ସାହବ। ଦେଖ, ବିଜୁଳି କେତେ ଦିନ ନାଇଁ ଦେଖିତେ। ଦେଖ, ସେମାନେ ବି ସବ୍ ପାଖେ ପାଖେ ଅଛନ୍ ଗୁଟେ ଗୁଟେ କରି, ହେଁ। ଦେଖ, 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 ମିଲନ ହେଇଗଲେ ଇହାଦେ। ଓହୋ ଭାଇ ସାହବ, ଦେଖ, ସଭେ ପାଖକେ ଇହାଦେ ପଲେଇ ଆସିଛନ୍, ଦେଖ ଏମାନଙ୍କର। ଖତରା ହେ। ସବ୍ ପାଖକେ ପଲେଇ ଆଇଲେ, ଦେଖ ଇହାଦେ, ଜାନଲେ କି। A few moments later. ତ ଫାଇନାଲି ଗାଇସ୍, ମୁଇଁ ଇହାଦେ ବାହାରୁଛେଁ ଆମ ଘରୁ, ଆର୍ ବାବୁକେ ଟାଟା କରିଦଉଛେଁ ଗାଲ ଫୁଲାକେ। ଆର୍ ମୋର ଏଇକେ ଦେଖ, ଦେଖିଦେ ଟିକେ। ଦେଖ। ତ ଫିଲହାଲ ଯାଉଛେଁ ଇହାଦେ। ତ ଚାଲ ଯାଉଁ, ଗାଁ ବି ଦେଖା ହେମା, ତ ଚାଲ। ଟାଟା ରେ ବାବୁ, ବୃନ୍ଦାବନ। ଟାଟା। ତ ଗାଇସ୍, ଫାଇନାଲି ମାନେ ଟେକାମ ସନି ବେଲପତା ପଲେଇ ଆସ୍ଲୁନ, ଆରୁ ଏବେ ପିଲା ବସି ଯାଇ ଭାତ ଖାଇ ଯାଇ ଡାଇରେକ୍ଟ। କେତେ, 11 ବାଜିଗଲାନ। ଆଉ ଦି ମେ ପିଲା ଦେଖ ଚରି ଚୁରା କରି ପଲେଇ ଆସ୍ଲେନ। କେଡ଼କି ହେଇଗଲାଣି ଦେଖ। ତାର ମା ସାଙ୍ଗେ ସମାନ ପୁରା। ଚଲୋ, ଇହାଦେ ଭାତ ଖାଇ ଯିମା ଫିଲହାଲ, ଆଉ ଚଲୋ କାଣା ହେଇଛେ ଦେଖଉଛେଁ, ଆଉ ଏତେ କାଣା କର୍ମା ଆଗ୍କେ ଦେଖଉଛେଁ। ତ ଚଲୋ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, ଖାଇ ଯିମା ଚଲୋ। 3 hours later. ହେ ଗାଇସ୍, ତ ଫିଲହାଲ ମାନେ ଭାତ ଭୁତ ଖାଇ ଖୁଆ କରି ଶୁଇଥିନି ବୋଲ ତ, ଆରୁ ଖାଇଲାଟା ଆଉ ଶୁଇବାର ଆଗରୁ ଭିଡ଼ିଓ ସୁଟ୍ କରାଟା ସୁଟିଂ କରିଥିନି, ହେଲେ କିନି କେନ୍ତା ହିସାବେ କଟିଗଲା କି ସୁଟ୍ ନି ହେଇପାରିଲା କି ଜାନି ବୋଲ ତ, ହେଲେ ମୁଇଁ ସୁଟ୍ କରିଥିନି, ପଲେଇଗଲା ସେ ଭିଡ଼ିଓ, କାହିଁ କହେମି। ଶୁଇ ସାରି ଉଠିନି ନା, ଆର୍ କେହାଦେ କିନି ଯାଉଛେ ମୁଇଁ ଦେଖଉଛେଁ, ଚଲୋ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ଆମର ଏଇଟା ଦେଖ ସେକେଣ୍ଡ ଧନ, ମାନେ ଫାର୍ଷ୍ଟ ଧନ ଏଇଟା। କିଛି ଏନ୍ତା ହାଲତରେ ପଡ଼ିଛେ ରେ, ସଜାମା ଏଥରକା। ଯିମା ଗୁଟେ ନିକେ, ଆଗକେ କହେମି ସେଟା। ଆଉ ଦେଖ ଏଇଟା କିଛି ଆଉ ପୁରା ଚଉଛନ୍ ସିଆଡ଼େ, ମାନେ ଟ୍ରାକ୍ଟର କାଣା କରୁଛନ୍ ତ ସେଥିର୍ଲାଗି ଖୁବ୍ ସାଉଣ୍ଡ ଆସୁଛେ ସେଟା ଦେଖ। କାଣା କହେମି ଗାଇସ୍। ଗାଇସ୍, ମୋର୍ ମାନେ ମୋବାଇଲ୍ ସେ କାଣା ହଉଛେ କିଛି ଭାବି ନି ପାରବାର୍ ମୁଇଁ। ମାନେ ଏବେ ମାନେ ଚାର୍ ଥର ଭିଡ଼ିଓ ସୁଟ୍ କରିନି, ହେଲେ କିନି ସେ ଗ୍ୟାଲେରୀକେ ଭିଡ଼ିଓ ନି ଆସବାର୍। ସାଇକେଲ ଟା ସୁଟ୍ ସରଲା, ସାଇକେଲ ଟା ସରଲା ପରେ କିନି ଆଉ ଉପରେ ଯାଇଥିନି, ଉପରେ ବି ସୁଟ୍ କରିଥିନି, ଆଉ ଇହାଦେ ବି କିନି ଉପରେ ଯେନ୍ ସୁଟ୍ ନି ହେଇଥିଲା, ସେଥିର୍ଲାଗି ଭିଡ଼ିଓ ସୁଟ୍ କରିଥିନି। ହେଲେ ଏବେ ବି ଫେର୍ ବି କିନି ଭିଡ଼ିଓ ସୁଟିଂ ନି ହେଇ, ମାନେ ସୁଟ୍ ହଉଛେ, ଇଆଡ଼େ ସେକେଣ୍ଡ ବି ଚାଲୁଛେ, ହେଲେ କିନି ଆମର ଗ୍ୟାଲେରୀ ଯେ ଚେକ୍ କରବ ସେତେବେଲେ ଗ୍ୟାଲେରୀରେ ଭିଡ଼ିଓ ନି ରହବାର୍। କାଣା ପ୍ରୋବ୍ଲେମ୍ ଯେ କାଣା ହିଁ କହେମି କେଜାନି, ଟିକେ ଇଟା ଚେକ୍ କର୍ମା। ଆଉ ଆଜିର ଭ୍ଲଗ୍ କେନେ ଏକା ଏଣ୍ଡ କର୍ମା ନ। ଆଉ ଯେନ୍ତା କି ଦେଖଲ କି ମାନେ ସାଇକେଲରେ ଯାଇଥିଲେ, ସରି, ଚାଲି ଚାଲି ଯାଇଥିଲେ ଏତେ ଦୂର ତ 20-22 କିଲୋମିଟର ହେଇଯିବା। ଆଉ ଆଗକେ ବି ଆମେ ମାନେ ବହୁତ ହି ଜବରଦସ୍ତ ଭ୍ଲଗ୍ ମାନେ ଆସବା, ଚ୍ୟାନେଲ୍ କଣ୍ଟିନ୍ୟୁ ଲାଗି ରହ। ଯେନ୍ ମାନେ ଚ୍ୟାନେଲ୍‌କେ ନୂଆ କରି ଆସୁଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ମାରି ଦେଇଥାଅ। ଆଉ ମାନେ ଇଣ୍ଟରେଷ୍ଟିଂ ଭ୍ଲଗ୍ ମାନେ ଆସବା, ତ ଚ୍ୟାନେଲ୍ କଣ୍ଟିନ୍ୟୁ ଲାଗି ରହ। ଆଉ ଆଜିର ଭ୍ଲଗ୍ କେନେ ଏକା ଏଣ୍ଡ କର୍ମା ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଭିଡ଼ିଓ କରିଦେବେ ଗୋଟେ ଲାଇକ୍, ଆଉ ଚ୍ୟାନେଲ୍‌କେ ଯଦି ନୂଆ କରି ଆସିବ, ଚ୍ୟାନେଲ୍ କରିଦେବେ ସବସ୍କ୍ରାଇବ୍। ତ ଦେଖା ହେମା ଫେର୍ ଗୋଟେ ଜବରଦସ୍ତ ଭ୍ଲଗ୍। ତ ଦେଖିଲି ଜୟ ମା ତାରିଣୀ, ଜୟ ମା ସମଲେଇ, ଟେକ୍ କେୟାର, ଟାଟା।